ହ୍ୟାଲୋ ଫ୍ରେଣ୍ଡସ୍, ଇଟା ଦେଖୁନ୍, ମୋର୍ ଭିଡ଼ିଓ ଷ୍ଟାର୍ଟ ହେଇଗଲା, ମା ବେଟାର ଓଡ଼ିଆ ବ୍ଲଗ୍ ଚ୍ୟାନେଲ୍ ଲଙ୍ଗ୍ ଭିଡ଼ିଓ। ମୁଇଁ ଇତାର୍ ଆଗରୁ ଦେଇଥିଲି ଗୁଟେ ଲଙ୍ଗ୍ ଭିଡ଼ିଓ, ପୋଉଜନ୍ତିଆ ଉଷା ପାର୍ଟ 1 କହିକିରି। ତ ଯେତ୍କି ଦୂର୍ କଲି ସେୟାର କରିଥିଲି, ଫେର୍ ଇଟା ପାର୍ଟ 2ରେ ଦେଇଛେଁ। କେନ୍ତା କାଣା କଲି ଆଗକେ ଦେଖୁନ୍, ପୋଉଜନ୍ତିଆ ଉଷା ପାର୍ଟ 2। ଇଟା ପୋଉଜନ୍ତିଆ ଉଷାର 2 ନମ୍ବର ଦିନେ, ଯେନ୍ ଦିନେ ପିନ୍ଧାସନ୍ ଛୁଆମନକେ, ହେ ଦିନଟା ଇଟା ଦେଖୁନ୍, ଆମେ କରିଥିଲୁ ଦୁତିବାହନ ପୋଉଜନ୍ତିଆ। ମା ମାନେ ପୋଉଜନ୍ତିଆ କରୁଛନ୍ ଇଟା। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଆଶା କରୁଛେଁ ସମସ୍ତେ ଭଲ୍ ଭଲ୍ ଥିବ, ଆମେ ବି ଭଲ୍ ଅଛୁଁ। ମୋର୍ ଚ୍ୟାନେଲ୍ ମା ବେଟାର ଓଡ଼ିଆ blog channel long video start ହେଇଗଲା। ଦେଖୁନ୍, ଆପଣମାନକେ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍କେ। ଇଟା ଦେଖୁନ୍, ଫେର୍ ପୋଉଜନ୍ତିଆର ବାସି ଦିନେ, ମାନେ ପାର୍ଟ 2 ଇଟା ଦେଇଛେଁ। 2 ନମ୍ବର ଦିନେ ସକାଲୁ ସକାଲୁ ମୁଇଁ କାଣା କଲିଛେ, ଆଉ ଆପଣମାନେ କେନ୍ତି କେନ୍ତା କରସନ୍ ବତାବେ। ମୁଇଁ ଏକଲା ଥିଲି, ଏକଲା କଲି, ଇନେ କେନ୍ତା କରସନ୍ଟା ବି ମୁଇଁ ଭଲ୍ କରି ଜାନିନି। ଆଉ କଲି ଇଟା, ହେଲେ ବି ଯେତ୍କି ନିୟମ ମୁଇଁ ଜାନିଥିଲି, ଆଉ ତାର୍ ବିଧି ବିଧାନ ଯେତ୍କି ବି ଥିଲା। ଆଉ ଏଇଟା ହଉଛେ ପୋଉଜନ୍ତିଆ ଉଷାର ପାର୍ଟ 2। କେନ୍ତା ଲାଗ୍ବା ନିଶ୍ଚୟ କମେଣ୍ଟ କରି କରି ବତାବେ ମତେ। ସକାଲୁ ଉଠିକରି ନା ଗାଧି ବୁଡ଼ିକିରି ରେଡ଼ି ହେଇକରି ଇଟା ଫେର୍, ଆମର୍ ତ ଏନ୍ତା ପାଏନ୍ ପାଖେ ପୂଜା କରସନ୍ କିନି, ଇଟା ସବୁ ବାଏଲ୍ ଗଦା ଥି ପୂଜା କରସନ୍। ତ ଇନେ ତ ଭଡ଼ା ଘରେ ଲାଟ୍ରିନ୍ ବାଥରୁମ୍ ତ ଭିତରେ ଅଛେ। ଆଉ ଇନେ ତ ମାନେ ମୁଇଁ ତ ହେନ୍ତା ନି ଜାନି, ନୂଆ କରି ଇନେ ରହୁଛୁଁ, ବନ୍ଦ ବୁନ୍ଦା ବି ହେନ୍ତା ନିନ, କେହି ବି ନି କରୁଥିଲେ ଇନେ ଉପାସ୍। ତ ହେଥିଲାଗି ବୋଲିକିରି ମୁଇଁ ଏକଲା କଲି, ତ ପାଏନ୍ ବାଲ୍ଟି ଆନିକିରି ରଖିଛେଁ ମୁଇଁ ପାଖେ, ଆଉ ପୂଜା କରୁଛେଁ। ଆଉ ଏଇଟା ଫେର୍ ମୁଇଁ ଯେନ୍ତା ଯେନ୍ତା ପୂଜା କରସିଁ, ଆଗରୁ କରୁଥିଲି ଯେନ୍ଟା, ମୋର୍ ବିଧି ବିଧାନ ଯେନ୍ଟା ମୁଇଁ ଜାନିଛେଁ ଏଇଟା କରୁଛେଁ ଏଇଟା। ଆଉ ତାରପରେ ଏଇଟା ଯେନ୍ ଅପାମରା ଯେନ୍ କାଠି ଥିସି ନା, ସେଟା ଗାଡ଼ି କରି ଏନ୍ତା କାକେର୍ କାଟିଥିସନ୍ ଗୋଲ୍ ଗୋଲ୍ ଆଉ ଦେସନ୍। ଏନ୍ତା ମୁଇଁ ଆଗରୁ ଯେନ୍ତା କରସିଁ ଏନ୍ତା ହିଁ କରସିଁ। ତ ଏଇ ଦୀପ ଯେନ୍ ଜଲେଇଛେଁ ଚକ୍ନିରେ, ସେଟା ପାଏନ୍ ଥିକେ ଭସାସନ୍, ବାକି ବନ୍ଦ ପାଖେ ତ କରବାର୍ କଥା, ବନ୍ଦ ତ ହେନ୍ତା ନି ନ ଇନେ ପାଖେ ଆଖେ। ବେଲେ ଏଇଟା ନା ବାଲ୍ଟିନ୍ ଥି ପାଏନ୍ ରଖିଛେଁ, ପାଏନ୍ ପାଖେ ପୂଜା କରସନ୍ ଏଇଟା ବି। ବେଲେ ନା ଏଇଟା ଫେର୍ ମୁଇଁ ପୂଜା କରିଦେଲି, ଯେତ୍କି ଯେତ୍କି ନିୟମ ଜାନିଥିଲି। ଆମର୍ ବାବୁ ବି ଉଠି ସାରିଲାନ, ସକାଲୁ ସକାଲୁ ତାକେ ଗଧେଇ ଦେଲିନ। ସେ ତାର୍ ସ୍କୁଲ ବି ଯିବାର ଥିଲା, ତାର୍ ଟିଉସନ୍ ଯିବାର ଥିଲା, ତ ଏଇ ମାନେ ସ୍କୁଲ ଏକ୍ଜାମ୍ ଚଲୁଥିଲା, ବେଲେ ସ୍କୁଲ ଯିବାର ଥିଲା। ବେଲେ ଏଇଟା ଭିଡ଼ିଓ, ଆମର୍ ବାବୁ ଭିଡ଼ିଓ କରି ଦଉଥିଲା। ଏଟା ନା ଦୀପ ଜଲେଇ ଦେଲି। ଦେଖୁନ୍, ଏଇଟା ଫୁଲ୍ ଗଛ୍ ଯୁଡ଼େ ବି ପାଖେ ଜଗେଇଛେଁ କିନି, ମନ୍ଦାର ଗଛ୍ ଆଉ ଟଗର ଗଛ୍। ଇଟା ଫେର୍ ଦେଖୁନ୍, ମୋର୍ ପୂଜା ସାରିଦେଲି ମୁଇଁ। ଆଉ ଏଟା ନା ଦୀପ ଜଲେଇକିରି ପାଏନ୍ ଥି ଭସେଇ ଦେଲି ଏଟା। ହଁ, ଦୁଇଟା ପାର୍ଟ 1, ପାର୍ଟ 2 କାଞ୍ଜି ବନେଇଛେଁ, ପୁରା ଲଙ୍ଗ୍ ଭିଡ଼ିଓ ହେଇଯିବା କହିଲି। ଆଉ ହେଥିଲାଗି ବୋଲିକିରି ଅଧା ଅଧା ଦେଇଛେଁ, ଦୁଇ ଦିନଟା ଦୁଇ ଦିନ ଦେବି କିନି। ଆଉ ଦେଖ, ନିର୍ଜଳା ଉପାସ ରହିଥିସୁଁ ଫେର୍ ଇଟା କିନି, ବେଲେ ଇଟା ଫେର୍ ସକାଲୁ ଦେଖୁନ୍, ଚନା ସାତଟା ଆଉ ମୁଗ୍ କରି, ଇଟା ସେ କଦେଲ୍ ଥିକେ ଚିଟକି କରି, ମାନେ କଦେଲ୍କେ ଚିଟକି ଦେଇଥିବ ହେଲେ ତ ଯେ ସେ ଥିକେ ଭରବ ଚନାଟା, ହେଲେ ଯାଇକିରି ଗିଲି ହେସି। ଇଟା ପୁରା ଏକ୍ ନିଶ୍ୱାସ ଥି ଥରେ ଥି ଗିଲବ, ଦୁଇଥର କରି ଗିଲି ନି ହୁଏ। ବେଲେ ଏନ୍ତା ହିଁ କରି ଲାଗ୍ସି। ତ ଛୁଆମାନଙ୍କର ଭଲ୍ ଲାଗି ତ ମା ମାନେ ଏତ୍କି କରବେ ନା, ହେ କି ନି କହୁନ୍? ତାରପରେ ଏଇଟା ସେଇଟା ପୂଜା କରି ସାରିଦେଲି, ଆଉ ସେନୁ ଘରେ ଆସିକିରି ପୂଜା କଲି ମୁଇଁ। ଏନ୍ତା ସକାଲୁ ସକାଲୁ ପହିଲେ ଭଗବାନକେ ଗଧେଇ ଦେସି, ଆମେ ଯେନ୍ତା ଗଧା ଗୁଧି କରସୁଁ, ହେନ୍ତା ଭଗବାନକେ ବି ମୁଇଁ ଗଧେଇ ଦେସି। ଲାଲ୍ କପଡ଼ା ଗୁଟେ ରଖିଛେଁ, ସେଥି ପୁଛି ଦେସି। ଆଉ ନା ମୁଇଁ ଏଇଟା ଚନ୍ଦନ ମଖେଇଦେଲି, ଚନ୍ଦନ ସିନ୍ଦୁର, ସବୁବେଲେ ମୁଇଁ ଏନ୍ତା ଯେନ୍ ଭଗବାନର ଯେନ୍ ଦିନ ସେଦିନେ ତାଙ୍କର୍ ବେଶୀ କରି କରିଦେସି ଟିକେ ପୂଜା। ଆଉ ଏଇଟା ଫେର୍ ଚନ୍ଦନ ସିନ୍ଦୁର ଲଗେଇଦେଲିନ। ଆଉ ଆମର୍ ବାବୁ ବି ଗାଧି ଗୁଧା କରି ରେଡ଼ି ହେଇଗଲାନ। ଏଇଟା ମୋର୍ ପୂଜା ଷ୍ଟାର୍ଟ ହେଇଛେ ସକାଲୁ ସକାଲୁ। ତ ମୁଇଁ ଆଶା କରୁଛେଁ କି ମୋର୍ ଭିଡ଼ିଓ ଆପଣମାନକେ ଭଲ୍ ଲାଗ୍ବା କହିକିରି। ଆଉ ଯେ ଯେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଛନ୍, ତାଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଯେ ଯେ ନୂଆ ଅଛନ୍ ବେଲେ ମୋର୍ ଭିଡ଼ିଓ ଦେଖବେ, ସବସ୍କ୍ରାଇବ୍ ଟିକେ କରିଦେବେ, ବେଲ୍ ଆଇକନ୍କେ ଦବେଇ ଦେଇଥିବେ କି ହର୍ ନୋଟିଫିକେସନ୍ ପଲେଇ ଯିବା ମୋର୍ ଭିଡ଼ିଓ ଯିବା ବେଲେ। ଆଉ ଲାଇକ୍ ଟେ କରିଦେବେ, ସେୟାର ଗୁଟେ କରିଦେବେ, ଆଉ ଫ୍ୟାମିଲି ଫ୍ରେଣ୍ଡ ନେ ଟିକେ ସେୟାର କରିଦେବେ। ଦେଖୁନ୍, ଫୁଲ୍ ପଡ଼ଲା, କେନ୍ତା ବଜରଙ୍ଗ ବଲି ଆଶୀର୍ବାଦ ଦେଲେ। ପୁରା ନିର୍ଜଳା ଉପାସ କରିଥିଲି ତ ଆମର୍ ବାବୁ କହେଲା, "ଏ ମା, ଭଗବାନ ଆଶୀର୍ବାଦ ଦଉଛନ୍" କହିକରି। ତ ଦେଖୁନ୍, ଦେଖଲେ ପ୍ରୁଫ୍ ନିଜେ ଆଖି, ଲେକିନ୍ ଭଗବାନ କେଭେ ଖୁସିରେ ରଖବେ ମତେ, କେଭେ ଶାନ୍ତିରେ ରଖବେ, କେଭେ ଦେଖୁନ୍। ତ ଦେଖୁନ୍, ମୋର୍ ପୂଜା ଏଇଟା ହଉଛେ, ଷ୍ଟାର୍ଟ ହେଇଗଲା। ଅନିରୁଦ୍ଧାଚାର୍ଯ୍ୟ ମହାରାଜ କହେସନ୍ ଯେ ଦୀପ ଜଲାଲା ଟାଇପ୍‌ରେ କିନି ଓଁ ଓଁ ଲେଖିକରି ନା ଏନ୍ତା ଦୀପ ଜଲାସନ୍। ଆଉ ଦେଖୁନ୍, ବଜରଙ୍ଗ ବଲିକେ ମୁଇଁ ଭାଇ ବନେଇଛେଁ କିନି, ଦେଖୁନ୍, ଭଗବାନ ଯାହା ବି ହଉ, ଉପରେ ଦେଖଲେ ଫୁଲ୍ ଗୁଟେ ପଡ଼ଲା, ଆଉ ପ୍ରୁଫ୍ ତ ଦେଖଲେ ଦେଖୁନ୍ ଭଗବାନ କେତେ ଆଗକେ ନଉଛନ୍ ସେ। ଆଉ ଇନୁ ଜାନି ପାରୁଥିବେ ଆପଣମାନେ ବି, ଭଗବାନ ଦୁନିଆରେ ଅଛନ୍ କି ନି ଅଛନ୍। ବାକି ମୋର୍ ତ ଟିକେ ଦୁଃଖ ଚାଲିଛେ। ଦେଖୁନ୍, ଭଗବାନ କେଭେ ସୁଖରେ ରଖୁଛନ୍। ଆପଣମାନଙ୍କର ଆଶୀର୍ବାଦ ଦରକାର, ଭଗବାନର ଆଶୀର୍ବାଦ ଦରକାର ମତେ। ପୂଜା କର୍ଲା ବେଲେ ନା ଏନ୍ତା ଶଙ୍ଖ, ତାରପରେ ଘଣ୍ଟ, ଘଣ୍ଟି ବଜାଲେ ନା ମାନେ ଖରାପ୍ ଦୃଷ୍ଟି ନି ରହେ ଆଖେ ପାଖେ କହେସନ୍। ଆଉ ଯେନ୍ତା କି ଲୋକ୍ କହେସନ୍ ଭୂତ ପ୍ରେତ କହେସନ୍, ନଜର୍ ଲାଗିଯିସି କହେସନ୍ ନା, ହେ ସବୁ କିଛି ନି ରହେ ଆଖେ ପାଖେ। ତ ସକାଲୁ ପୂଜା କର୍ଲା ବେଲେ ଘଣ୍ଟି ଟିକେ ବଜାବେ ଆଉ ଶଙ୍ଖ ବଜାବେ। ଶଙ୍ଖର ଧ୍ୱନି ଯେତ୍କି ଦୂର୍ ତକ୍ ଯିବା କି ନି, ହେତ୍କି ଦୂର୍ ମାନେ ଖରାପ୍ ଦୃଷ୍ଟି ନି ରହେ କହିକିରି କହେସନ୍, ଯାହା ମୁଇଁ ଜାନିଛେଁ। ତ ଇଟା ମୁଇଁ ମୁଡ଼ିଆ ମୁଡ଼ି ମାରି ସାରିଦେଲି। ଭଗବାନ ଆଗକେ ମତେ ବହୁତ ଆଗକେ ନଉନ୍। ଆଉ କେତେ ଦିନ ଏନ୍ତା ଆଡ଼ଜଷ୍ଟ କରିକିରି ରହିବାର ଅଛି କୁହ? ଭଏସ୍ ରେକର୍ଡ଼ ଦଉଛେଁ ଯେ ବି ମୁଇଁ ଇମୋସନାଲ୍ ହେଇଯାଉଛେଁ, ବହୁତ ଦୁଃଖ ଲାଗୁଛେ। କାଣା କର୍ମା ଆଉ, ଆପଣମାନଙ୍କର ସପୋର୍ଟ ବହୁତ ମାତ୍ରାରେ ଦରକାର। ଏଇଟା ଫେର୍ ଦେଖୁନ୍, ଆମର୍ ବାବୁ ଗାଧେଇ ଗୁଧା ସାରିଦେଲାନ। ଏଇଟା ଫେର୍ ସକାଲୁ ସକାଲୁ ତାର୍ ସ୍କୁଲ ଯିବାର ଟାଇମ୍ ବି ଥିଲା, ବେଲେ ହେଥିଲାଗି ବୋଲିକିରି ନୂଆ ପ୍ୟାଣ୍ଟ ସାର୍ଟକେ ପିନ୍ଧେଇ ଦେଇଥିଲି, ନୂଆଟା ପିନ୍ଧାସନ୍ କହେସନ୍। ତ ସାଙ୍ଗେ ସାଙ୍ଗେ ଫେର୍ ଖୁଲ୍ଲା, ଫେର୍ ସ୍କୁଲର ଡ୍ରେସ୍ ପିନ୍ଧିକିରି ଫେର୍ ଗଲା। ଆଉ ଫେର୍ ଏଇଟା ନା କାଣା କି ପାର୍ଟ 2, ଯେନ୍ଟା କି ପୂଜନ୍ତିଆର ବାସି ଦିନେ କାଁ କାଣା କରସନ୍ ଯେ ଏଇଟା ଦେଖୁନ୍, ଏନ୍ତା ହିଁ କରସନ୍। ପହିଲେ ଯେନ୍ ସେ ଯେନ୍ କାକେରର ସେଟା ବନେଇଥିଲି ଆଉ ପୂଜା କଲି। ତାରପରେ ଏନ୍ତା ସେ ଦୁବଲଟା 108, ଦୁବଲଟା ଆଉ 108 ଅରୁଆ ଚାଉଲ୍ ଦେଇଥିସନ୍ କିନି, ଆଉ ହେଟାକେ ଉତରାସନ୍। ସେ ଭଗବାନେ ଛୁଇଁଥିସନ୍ ଟା ଦେଖଲେ ଆପଣମାନେ, ଛୁଆଁଲା ଭିଡ଼ିଓ ବି ଦେଖେଇଛେ ଆପଣମାନକେ। ଆଉ ଆପଣମାନଙ୍କର ବି କେନ୍ତା କାଣା କରସନ୍ ବତାବେ। ଏଇଟା ଫେର୍ ଜଉନ୍ତି ଆମର୍ ବାବୁକେ ବାନ୍ଧିଦେବି। ଆହୁରି ବି ମୋର୍ ଛୁଆମାନେ ବି ଅଛନ୍, ସମସ୍ତେ ଭଲ୍ ଭଲ୍ ରହୁନ୍। ଦୁନିଆଥି ଯେତ୍କି ଛୁଆ ଅଛନ୍, ସବୁ ମାନକେ ଭଲ୍ ରଖୁନ୍, ଫ୍ୟାମିଲିକେ ସମସ୍ତଙ୍କେ ଭଲ୍ ରଖୁନ୍, ଛୁଆମାନକେ ଆହୁରି ଭଲ୍ ରଖୁନ୍, ଭଲ୍ ଉନ୍ନତି କରୁନ୍। ତ ଫେର୍ ମୋର୍ ବଡ଼ି ଛୁଆ ଗୁଟେ ଅଛେ, ଆଉ ଗୁଟେ ମୋର୍ ବଡ଼ୁ ଛୁଆ ଅଛେ ଯେ ସେ ଛୋଟ୍ ଅଛେ, ଭାତ୍ ଖୁଆ ନିହା କରୁଁ ବେଲେ ତାକେ ନି ପିନ୍ଧାଉଁ, ଟିକା ଟୁକି ତ ନି ମଖନ୍ ଛୋଟ୍ ଛୁଆକେ। ଆଉ ମୋର୍ ବଡ଼ି ଛୁଆ ଗୁଟେ ଅଛେ, ତାକେ ବି ନିହା ପିନ୍ଧେ, ତାର୍ ବି ଏକ୍ଜାମ୍ ଚାଲିଛେ, ତ ଆମେ ଅଲଗା ଅଲଗା ରହୁଛୁ, ତ ରବିବାର୍ ଦିନେ ସେଟା କରବି। ଆଉ ରବିବାର୍ ଦିନେ ପିନ୍ଧାବି ସେ ମୋର୍ ବଡ଼ି ଛୁଆକେ, ତ ସେଟା ସେୟାର କରବି ଆପଣମାନକେ। ଏଟା ମୋର୍ ବାବୁକେ ପ୍ରସାଦ୍ ଖୁଏଇଦେଲି, ମିଠା ମୁଠି ଖୁଏଇଦେଲି, ଏଟା ଟିକା ଟୁକି ବି ମଖେଇ ଦେଇଛେଁ ଫୁଲ୍ ଫୁଲା। ତ ମୋର୍ ଆଶା ପୂରା କରବା ବୋଲିକିରି ଭାବୁଛେଁ। ମୁଡ଼ିଆ ମାର୍ କହିଲି ଆଉ ତାକେ, ସେ ଖାଲି ମୁଡ଼ିଆ ମାରଲା। ବେଲେ ତାର୍ ବାପା ବି ମତେ ମୁଡ଼ିଆ ମାର୍, ମୁଡ଼ିଆ ମାର୍ କହୁଥିଲେ ତାକେ। ଆଉ ବେଲେ ନି ନି କହୁଥାଏ ଏଟା। ତ ହସେ ବି ପକଉଛେଁ, ଦୁଃଖ ଲାଗୁଛେ, କାନ୍ଦି ବି ପକଉଛେଁ। ମୋର୍ ଇଚ୍ଛା ମୋର୍ ଛୁଆ ହିଁ ପୂରା କରବା ଆଗକେ। ତ ଦେଖୁନ୍, ଫେର୍ ଏଟା ସେ ମିଠା ମୁଠି ଖାଇ ପକଉଛେ। ତାରପରେ ଏଇଟା ଫେର୍ ମୋର୍ ଗୁଟେ ପୁତୁରା ଦେଖୁନ୍, ମୋର୍ ନାନୀର୍ ପୁଅ, ପୁତୁରା ବେଟା ଯେନ୍ଟା କି କହେସନ୍। ଭିଡ଼ିଓ କଲ୍‌ରେ ଏଇଟା ମୁଇଁ ତାକେ ଉତରଉଥିଲି। ଦଶହରାରେ ଗଲେ ପିନ୍ଧବି ଗୋ ମାଉସୀ କହେଲା ବେଲେ ତାରଟା କରି କରି ରଖିଦେଇଛେ। ଆଉ ମୋବାଇଲ୍ ଟିକେ କରସିଁ, ସେ କଲେଜ୍ ବି ପଢ଼୍ସି, ଅଲଗା ନେ ରହେସି ଫେର୍। ସେନୁ ଏଇଟା ଫେର୍ ମୋର୍ ବ୍ରତ ଭାଙ୍ଗଲି ଦେଖୁନ୍, ପ୍ରସାଦ୍ ଖାଇକରି। ତାରପରେ ପାଏନ୍ ଟିକେ ବି ପିଇଲି, ପୁରା ନିର୍ଜଳା ରହିଥିଲି କିନି, ବେଲେ ପୁରା ତଣ୍ଟି ଶୁଖି ଯାଇଥିଲା ନ, ଥଣ୍ଡା ପାଏନ୍ ଖୋଜୁଥିଲି ସକାଲୁ ସକାଲୁ। ତ ମୋର୍ ଭିଡ଼ିଓ କେନ୍ତା ଲାଗ୍ବା ନିଶ୍ଚୟ କମେଣ୍ଟ କରି କରି ବତାବେ। ଆଉ ମୋର୍ ପୂଜନ୍ତିଆ ପାର୍ଟ 2 ରଖୁଛେଁ। ଜୁହାର, ଜୟ ମା ସମଲେଇ, ଜୟ କୋଶଲ।